ମଧ୍ୟମା ପଢ଼ମା। କାଣା ପଢ଼ମା କହିଲି? ତ୍ରିଭୁଜର ମଧ୍ୟମା। ତ୍ରିଭୁଜର ମଧ୍ୟମା। ତ୍ରିଭୁଜ କାଣା ତୁମେ ଆଗରୁ ଜାନିଛ? ତ୍ରିଭୁଜ କେନ୍ତା ଥିସି? ତାର ତିନିଟା ବାହୁ, ତିନିଟା କୋଣ ଆଉ ତିନିଟା ଶୀର୍ଷ ବିନ୍ଦୁ ଥିସି, ହଁ କି ନୁହେଁ? ତ ମଧ୍ୟ ଇଟା ହେଲା, ଇଟା ଗୁଟେ ବାହୁ, ଇଟା ଗୁଟେ ବାହୁ, ଇଟା ଗୁଟେ ବାହୁ, ହଁ କି ନି? ମଧ୍ୟମା ହେଲା ଗୋଟିଏ ବାହୁର ମଧ୍ୟ ବିନ୍ଦୁରୁ ଆଉ ସମ୍ମୁଖୀନରେ ଥିବା ଶୀର୍ଷ ବିନ୍ଦୁକୁ ଯୋଗ କରୁଥିବା ରେଖାଖଣ୍ଡକୁ ଆମେ କାଣା କହେମା? ମଧ୍ୟମା। ଦେଖ, ଯଦି AB ଗୁଟେ ବାହୁ ହେଲା, ହଁ କି ନୁହେଁ? AB ବାହୁର ଠିକ୍ ମଝିରେ ଗୁଟେ ବିନ୍ଦୁ କର୍ମା, ଆଉ ଇ ବିନ୍ଦୁରୁ ତା ସମ୍ମୁଖୀନକେ କାଁ କର୍ମା? ଯୋଗ କର୍ମା, ହେଲା? ତ ଇ ବାହୁକେ କାଁ କହେମା? ମଧ୍ୟମା କହେମା। ହେନ୍ତା CB ବାହୁର ଠିକ୍ ମଝିରେ ଗୁଟେ ବିନ୍ଦୁ କର୍ମା, ଆଉ ତା ସମ୍ମୁଖୀନ କୋଣକେ କାଁ କର୍ମା? ଯୋଗ କର୍ମା, ହେଲେ ହେଇଯିବା ଏଇଟା ଗୁଟେ ଆମର୍ ମଧ୍ୟମା। ହେନ୍ତା AC ବାହୁର ଠିକ୍ ମଝିରେ ବିନ୍ଦୁ ଗୁଟେ କର୍ମା, ଆଉ ମଧ୍ୟ ବିନ୍ଦୁରୁ ଆଉ ଏଇ ସମ୍ମୁଖୀନ କୋଣକୁ ଆମେ କାଁ କର୍ମା? ଯୋଗ କର୍ମା। ତାର ମାନେ ଗୁଟେ ବାହୁଟା ସମାନ ଦୁଇ ଭାଗ ହେଲା କି ନି? ତ ଏଇଟା ହଉଛେ ମଧ୍ୟମା। ଆମେ ତାକେ ଲେଖିଦେମା ତାର ଭାଷାରେ। ତ୍ରିଭୁଜର ଗୋଟିଏ ବାହୁ ମଧ୍ୟବିନ୍ଦୁରୁ, ଗୋଟିଏ ବାହୁର ମଧ୍ୟବିନ୍ଦୁରୁ ଉକ୍ତ ବାହୁର ସମ୍ମୁଖୀନ ଶୀର୍ଷ ତ BC ବାହୁର ମଧ୍ୟମା କିଏ ହେବା? ଆମେ ଜାନୁ ନା E ଦେମା, ଇଟା F ଦେମା, ଇଟା G ଦେମା, ଇଟା C ଏ। ତ ଆମେ BC ବାହୁର ମଧ୍ୟମା କିଏ ହଉଛେ? AE। ହେଲା, ଆମେ ତିନିଟା ବାହୁ ଦେଖଲା, କାଁ ବାହୁ ଦେଖଲା? AB ବାହୁ ଦେଖଲା। ହେଲା, ଇଟା ହେଲା କେନ୍ଟା? ଇଟା ହେଲା AB ବାହୁ। ହେଲା, ଇ ବାହୁର ନାଁ ହେଲା AB ବାହୁ। ତାପରେ ଇ ବାହୁର ନାଁ ହେଲା BC ବାହୁ, ଆଉ ଇ ବାହୁର ନାଁ ହେଲା AC ବାହୁ। ହେଲା, ତ AB ବାହୁର ମଧ୍ୟମା କିଏ ହେବା? GC। ଆଉ AC ର ମଧ୍ୟମା କିଏ ହେବା? FB। FB ବାହୁଟା ଆମର AC ବାହୁର ମଧ୍ୟମା ହେବା। AC ର, A ଆଉ C ର ମଧ୍ୟମା କିଏ ହେବା? AC ର ହେବା FC। ଆଉ BC, B ଆଉ C ର କିଏ ହେବା ଏଇଟା? E ଆଉ A ହେ, E, A। ଜାନିପାରଲ? ମଧ୍ୟମା, ତିନିଟା ବାହୁକେ ତିନିଟା ମଧ୍ୟମା ହେଲା। ତ କାଁ କଲା? AB ବାହୁକେ ସମାନ ଦୁଇ ଖଣ୍ଡ କିଏ କଲା? G ଆଉ C ବାହୁଟା ସମାନ ଦୁଇ ଖଣ୍ଡ କଲା। କିଏ କଲା? AB ବାହୁକୁ ସମାନ ଦି ଭାଗ କଲା। କିଏ? ମଧ୍ୟମା। AB ର ମଧ୍ୟମା, AB ର ମଧ୍ୟମା କିଏ? GC ବାହୁ। ବୁଝିପାରଲ? ହେନ୍ତା ଇଟା BC ବାହୁକେ କିଏ ସମାନ ଦୁଇ ଭାଗ କଲା? କଲା କିଏ? B ଆଉ C କେ ବାହୁ ସମାନ କେ ଭାଗ କଲା? EA ମଧ୍ୟମା ରେଖାଖଣ୍ଡଟି ସମାନ ଦି ଭାଗ କଲା। ବୁଝିପାରଲ? ତ ଏଇ ବାହୁକେ ସମାନ ଦି ଭାଗ କରବା ରେଖାଖଣ୍ଡକେ କାଁ କହେସନ୍? ମଧ୍ୟମା କହେସନ୍। ତାପରେ ହେନ୍ତା ଇଥିର୍ ବି ହେବା, AC ବାହୁକୁ AC କେ ଦ୍ୱିଭାଗ କଲା? FB। FB ବାହୁ ସମାନ ଦ୍ୱିଭାଗ କଲା। ସେଥିର୍ଲାଗି କୁହାଗଲା, ତ୍ରିଭୁଜରେ ଗୋଟିଏ ବାହୁର ମଧ୍ୟବିନ୍ଦୁରୁ ଉକ୍ତ ବାହୁର ସମ୍ମୁଖୀନ ଶୀର୍ଷବିନ୍ଦୁର ସଂଯୋଗ ରେଖାଖଣ୍ଡକୁ ତ୍ରିଭୁଜର ମଧ୍ୟମା କୁହାଗଲା। ତ ଇ ବାହୁର ସମାନ ଦୁଇ ଭାଗ କରୁଥିବା ରେଖାଖଣ୍ଡକୁ କାଁ କୁହାଗଲା? ମଧ୍ୟମା କୁହାଗଲା। ଜାନଲ, ଇନେ ବାହୁ ସମାନ ଦୁଇ ଭାଗ ହଉଛି। ହେଲା, ଯେ ରେଖାଖଣ୍ଡ ହେଲା, ସେ ରେଖାଖଣ୍ଡକେ ସମାନ ଦୁଇ ଭାଗ କଲା ମଧ୍ୟମା। ବୁଝିପାରଲ? ଇ ବାହୁଟା ଇ ବାହୁ ସାଙ୍ଗେ ସମାନ, ଇ ବାହୁଟା ଇ ବାହୁ ସାଙ୍ଗେ ସମାନ, ଇ ବାହୁଟା ଇ ବାହୁ ସାଙ୍ଗେ ସମାନ ହେଲା। ତ ଇଟା ଗୁଟେ ରେଖାଖଣ୍ଡ ହେଲା, ତ ଇ ରେଖାଖଣ୍ଡକେ ସମାନ ଦୁଇ ଭାଗ କଲା ଏଇ ମଧ୍ୟମା। ହେଲା, ଇ ବାହୁକେ ସମାନ ଦୁଇ ଭାଗ କଲା ଏଇ ରେଖାଖଣ୍ଡ। ତ ଏଇ ରେଖାଖଣ୍ଡକେ ଆମେ ମଧ୍ୟମା କହେମା। ହେନ୍ତା AC ବାହୁକେ ସମାନ ଦୁଇ ଭାଗ କଲା FB। ତ ଇ ବାହୁଟା ଇ ବାହୁ ସାଙ୍ଗେ ସମାନ ହେଲା। ହେନ୍ତା AB ରେଖାଖଣ୍ଡକେ CG ରେଖାଖଣ୍ଡ ସମାନ ଦୁଇ ଭାଗ କଲା, ତାହେଲେ କି ଇ ବାହୁଟା ଇ ବାହୁ ସାଙ୍ଗେ ସମାନ ହେଲା। ହେଲା, ସେଥିର୍ଲାଗି କୁହାଗଲା ତ୍ରିଭୁଜର ଗୋଟିଏ ବାହୁର ମଧ୍ୟବିନ୍ଦୁରୁ, ତ ମଧ୍ୟବିନ୍ଦୁ ଇଟା ହେଲା ଗୋଟିଏ ବାହୁର, ଉକ୍ତ ବାହୁର ସମ୍ମୁଖୀନ କୋଣ, ତ ଏଇ ବାହୁର ସମ୍ମୁଖୀନ ହେଲା ଇଟା ଏ ଶୀର୍ଷବିନ୍ଦୁ। ଶୀର୍ଷବିନ୍ଦୁରୁ ସଂଯୋଗ କରୁଥିବା ରେଖାଖଣ୍ଡକୁ, ଏ ଶୀର୍ଷବିନ୍ଦୁରୁ ଇ ମଧ୍ୟବିନ୍ଦୁରୁ ଯେନ୍ ଆମ ରେଖାଖଣ୍ଡ ସଂଯୋଗ କଲା, ସେଟା ହଉଛି ଆମର ସଂଯୋଗ ରେଖାଖଣ୍ଡଟି ଗୋଟିଏ ମଧ୍ୟମା। ତ ଏଇ ବାହୁର ଗୋଟିଏ ମଧ୍ୟମା ହଉଛି ଏଇ ରେଖାଖଣ୍ଡ। ହେଲା, ତ ଏଇ AB ବାହୁର ମୋର ମଧ୍ୟମା ହଉଛି GC, BC ର ମଧ୍ୟମା ହଉଛି AE, ଆଉ AC ର ମଧ୍ୟମା ହଉଛି FC। ଜଣେ ଆସ, ଗୁଟେ କରିଦେବ, ହେଲା? ହଁ, କର। ମଧ୍ୟମା ତିଆରି କର। ଗୁଟେ ତ୍ରିଭୁଜ କରବୁ, ନାଁ ଦେବୁ ତ୍ରିଭୁଜର। ହେଲା, ହେ ବାହୁର ମଝି। ଇ ବାହୁଟା ଇ ବାହୁ ସଙ୍ଗେ ସମାନ, ଇ ବାହୁଟା ଇ ବାହୁ ସଙ୍ଗେ ସମାନ, ଇ ବାହୁଟା ଇ ବାହୁ ସଙ୍ଗେ ସମାନ। ଜାନଲୁ ତ? ଇ ବାହୁଟା ଦୁଇ ଭାଗ କଲା, ଇ ବାହୁଟା ଇଟାକେ ଦୁଇ ଭାଗ କଲା, ଇ ବାହୁକେ ଇଟା ଦୁଇ ଭାଗ କଲା। ହେଲା? କେନ୍ ବାହୁ ହେବା? ନାଁ ଦେ। LM କେ କିଏ ଦୁଇ ଭାଗ କଲା? ରେଖାଖଣ୍ଡ ଚିହ୍ନା ଦେଇଛୁ ତ? ହଁ, ଠିକ୍। ତାପରେ ଆଉ ଗୁଟେ ବାହୁର ନାଁ ଲେଖ। ତୁଇ ଜାନଲୁ, ବାହୁର ମଧ୍ୟମା ଜାନି ପାରଲୁ କି ନି? ବାହୁକେ କାଁ କରଲା? ସମାନ ଦୁଇ ଭାଗ କରଲା। ବୁଝିପାରଲୁ? LM ବାହୁ ଦୁଇଟା ବନଲା, LM ବାହୁକେ ଦୁଇ ଭାଗ କରଲା, ଦୁଇଟା ବାହୁ ବନଲା, ଜାନି ପାରଲୁ ତ? LM ଟା କାଁ ନା ପାଇଲୁ ଦୁଇଟା ବାହୁର? LM ମଧ୍ୟମା PQ ହେଲା କି PK? PK। PK। PK, ତ PK, P ଆଉ K। LM କେ କାଣା କଲା? ଦୁଇ ଭାଗ କଲା। ତ LP ଗୁଟେ ବାହୁ ହେଲା, ଆଉ PM ଗୁଟେ ବାହୁ ହେଲା। ତ LP ଆଉ PM କାଁ ହେଲା? ସମାନ ହେଲା। ବୁଝିପାରିଲୁ? ଦୁଇଟା ବାହୁ ସମାନ ହେଲା, ହେଥିଲାଗି ତାଙ୍କର ମଝିରେ ବି ସମାନ ଚିହ୍ନା ଦେଲି। ମାନେ ସମାନ ଦୁଇ ଭାଗରେ ବିଭକ୍ତ କଲା କେତକେ? P କେ। ହଁ, ଆଉ ଇତାର ଦୁଇଟା ବାହୁ ବତେଇ ଦେ। ମାନେ ଦୁଇଟା ବାହୁ ହେଲା ଯେ କି ସମାନ ଅଛନ୍, ହେଲା। QL ମଧ୍ୟମା କାଁ କଲା? KM କେ ଦୁଇ ଭାଗ କରିଦେଲା, ହଁ କି ନି? OM ମଧ୍ୟମାଟା KL ରେଖାଖଣ୍ଡକେ ସମାନ ଦୁଇ ଭାଗ କରିକା ଦୁଇଟା ରେଖାଖଣ୍ଡ ବନେଇଦେଲା। ଜାନିପାରିଲୁ କି ଗୋଟିଏ ବାହୁକୁ ସମାନ ଦୁଇ ଖଣ୍ଡ କିଏ କରୁଛି? ଗୋଟିଏ ବାହୁକୁ ସମାନ ଦୁଇ ଭାଗରେ କିଏ ବିଭକ୍ତ କରୁଛି? ମଧ୍ୟମା। ହଁ। ଏନ୍ତା ପାଞ୍ଚଟା କରି ଆଣିଥିବ ମଧ୍ୟମାର, ବୁଝିପାରିଲ କି?